ହାଏ ସାଙ୍ଗମାନେ, ଆଜିର ବ୍ଲଗ୍‌ଟା ଦେଖମା। ଆମେ ଯାଇଥିଲୁ ହୀରାକୁଦ, ଯେନ୍ଟା କି କୁତୁବ ମିନାର ଅଛେ ସମ୍ବଲପୁରରେ। ଇଟା ପଲେଇ ଆଇଲୁ ଡାଇକ୍‌କେ ପାଏନ୍ ଜାହାଜ୍ ଚଢ଼ବାର୍ ଲାଗି। ଲୋକମାନେ ନେଇ ଥାଇ, ଖାଲି ଆମେ ତିନି ଜଣ ଥିଲୁ, ତ ସେ ଲୋକ୍ ମନା କଲା ବୋଲେ ପଲେଇ ଆଇଲୁ ଆମେ। ଇଟା ଦେଖି ପାରୁଥିବେ କୁତୁବ ମିନାରର ତଲଟା ଏ, ଭିଉଟା ଭଲ୍ ଅଛେ। ଇନ ବୁଲାବୁଲି କଲୁ ଏ। ତେରୁ ମୋର୍ ନାନୀ କହେଲା ଆଉ ଟିକେ ବୁଲି କରି ଯିମା ବୋଲିକରି କହେଲା ବୋଲେ। ଇଟା ଦେଖିଥିବେ ମିନାରଟା କେତେ ଲମ୍ବା ଅଛେ। ଇଟା ତଲେ ବୁଲାବୁଲି ସଇଲା, ଫଟୋ ଫୁଟା ହେଇ ସାଇଲୁ ବୋଇଲେ ଏଛେନ୍ ପଲେଇ ଯିମା ଆମେ ଉପରକେ। ଇଟା ପଲେଇ ଆଇଲୁ ଆମେ ଉପରକେ। ଦେଖି ପାରୁଥିବେ ହୀରାକୁଦରେ କେତେ ପାଣି ଯାଉଛେ। ଇଟା ଗେଟ୍ ମାନେ ଯେନ୍ଟା ଖୁଲା ହେସି, ଏଛେନ୍ ଖୁଲା ନୁହେଁ ହେବାର୍ ତାଲ୍, ବର୍ଷା କମ୍ ହଉଛେ ବୋଇଲେ। ଆର ସାଇଡ୍‌କେ ଅଛେ ଗାନ୍ଧୀ ମିନାରଟା। ଗାନ୍ଧୀ ମିନାରର ଭିଡିଓ ଆଉ ଦିନକେ ଆଣମା, ଆପଣମାନେ କହେବେ ବୋଇଲେ। ଭିଡିଓ ଭଲ୍ ଲାଗଲେ ଲାଇକ୍ କରିବେ, ସେୟାର କରିବେ। ଦେଖି ପାରୁଥିବେ ପାଣି କେତେ ଯାଉଛେ ହୀରାକୁଦ ଡ୍ୟାମ୍‌ରେ। ଇଟା ବାବୁକେ ମୁଇଁ ଟିକେ ଗେଲ କରିଦେଲି ଏ। ମୋର୍ ଭେନେ କହେଲା କି ଚାଲ ଚାଲ ଯିମା କହେଲା କି, ମୁଇଁ କହେଲି ଆଉ ଟିକେ ବୁଲମା ବୋଲିକରି। ଆଉ ଦିନେ ଦେଖମା ଗାନ୍ଧୀ ମିନାରରେ କେନ୍ତା ଅଛେ ଆପଣମାନଙ୍କୁ।